ଆଜିକା ମୁଇଁ ଏନ୍ତା ପାପଡ଼ଟେ ବନଉଛେଁ, ଯେନ୍ଟା କି ଆଲୁରେ ତିଆରି ହେଇଛେ। ତ ଆଲୁରେ ପାପଡ଼ କେନ୍ତା କରି ବନାବା ଯେ, ଆସୁନ୍ ଆମେ ଦେଖମା। ତ ଆସୁନ୍ ଦେଖବେ ଯେ ସେ ଆଲୁର ପାପଡ଼ଟା କେତେ କ୍ରଞ୍ଚି ଆର୍ ଟେଷ୍ଟି ହେଇଛେ। ତାର୍ ସାଉଣ୍ଡରୁ ଆପଣମାନେ ଜାନି ପାରୁଥିବେ ଯେ ସେ ଆଲୁର ପାପଡ଼ଟା କେତେ ମସ୍ତ ହେଇଛେ। ତ ଆପଣମାନେ ସଭେ ଆଲୁର ପାପଡ଼ ଥରେ ବନେଇ କରି ଦେଖୁନ୍, ବହୁତ ଭଲ୍ ଲାଗ୍ବା। ତ ମତେ ତ ଆଲୁର ପାପଡ଼ ବହୁତ ବଢ଼ିଆ ଲାଗ୍ସି। ଆପଣମାନଙ୍କୁ କେନ୍ କେନ୍ ପାପଡ଼ ଭଲ୍ ଲାଗ୍ସି, ପ୍ଲିଜ୍ ନିଶ୍ଚିତ ଭାବରେ ଆମର କମେଣ୍ଟ ସେକ୍ସନରେ ବତାବେ। ତ ଆପଣମାନେ ଦେଖିପାରୁଥିବେ ଯେ ପାପଡ଼ଟା କେତେ ମସ୍ତ ହେଇକରି ତୈୟାର ହେଇଛେ। ତ ମୁଇଁ ଚାର୍ ପାଞ୍ଚଟା ଆଲୁ ନେଇଛେଁ। ତ ଦେଖୁନ୍, ମୁଇଁ ଆଲୁକେ କେତେ ଭଲ୍ ଭାବରେ ଚପୁଡ଼ି ଦଉଛେଁ। ତ ଆଲୁଟା ଆମର୍ ଯେତେ ଚିକନ୍ କରିପାରବେ, ତ ଆମର୍ ପାପଡ଼ଟା ବି ହେତେ ସ୍ମୁଥ୍ ଆର୍ ଭଲ୍ ହେବା। ତ ଆପଣମାନଙ୍କୁ ଯଦି କ୍ରଞ୍ଚି ପାପଡ଼ ଦରକାର, ତ ଆପଣ ଆଲୁକେ ଭଲ୍ ଭାବରେ ଚିପୁଡ଼ି ଦେବେ। ତ ଆମେ ସେହି ଆଲୁରେ ଗୁଟେ ସିକ୍ରେଟ୍ ଜିନିଷ୍ ଦେମା। ତ ମୁଇଁ ସେହି ଆଲୁରେ ମଇଦା 1ରୁ 2 ଚାମଚ ଦଉଛେଁ। ତ ଆପଣମାନେ ଯଦି ଚାହେଁବେ ବେଲେ ମଇଦା ଜାଗାରେ ଅଟା ବି ଦେଇପାରବେ। ତ ମତେ ତ ମଇଦା ଭଲ୍ ଲାଗ୍ସି, ସେଥିର୍ ଲାଗି ମୁଇଁ ଆଲୁରେ ମଇଦାକେ ଆଡ଼୍ କନି। ଆପଣମାନଙ୍କୁ ଯଦି ଅଟା ଭଲ୍ ଲାଗ୍ସି, ତ ଅଟା ବି ଦେଇପାରବେ। ତ ଏବେ ମୁଇଁ କଲା ଜିରା 1 ଚାମଚ ଦେଇଛେଁ, ଆଉ ଏବେ ମୁଇଁ ନର୍ମାଲ୍ ଜିରା 1 ଚାମଚ ଦେଇ ଦେଇଛେଁ। ତ ଯେତେବେଲେ ସବୁ ଜିରା ମିକ୍ସ କରି ସାରିଲା ପରେ ଆମେ ସେଟାକେ ଚିପୁଡ଼ି ଦେମା, ଚିପୁଡ଼ି ଦେମା, ଚିପୁଡ଼ି ଦେମା। ତ ଦେଖୁନ୍, ମୁଇଁ ଆଲୁକେ କେତେ ଭଲ୍ ଭାବରେ କେତେ ଚିପୁଡ଼ି ଦେଇଛେଁ। ଆପଣମାନେ ସମସ୍ତେ ବି ନିଶ୍ଚିତ ଭାବରେ ଏନ୍ତା ରେସିପିଟେ ବନାବେ, ଦେଖିବେ ବହୁତ ଟେଷ୍ଟି ଲାଗ୍ବା। ତ ଦେଖୁନ୍, ମୁଇଁ ଏବେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦେଇଛେଁ। ତ ସ୍ୱାଦ ଅନୁସାରେ ନୁନ୍ ଦେଇ ସାରିଲା ପରେ ମୁଇଁ ତାକେ ଭଲ୍ ଭାବରେ ଟିକେ ଚିକୁଡ଼ି ଦଉଛେଁ, ଯେନ୍ଟାକି ନୁନ୍ଟା ଆମର୍ ଆଲୁରେ ଭଲ୍ ଭାବରେ ଭେଦି ପାରବା। ତ ଦେଖୁନ୍, ମୁଇଁ ଆଲୁକେ ପୁରା ଭଲ୍ ଭାବରେ ଚିପୁଡ଼ି ଦେଇ ସାରିଛେଁ, ଆଉ ସେଥିରେ ବହୁତ ସ୍ମୁଥ୍ ହେଇଯାଇଛେ ସେଟା। ତ ଆଲୁକେ ଭଲ୍ ଭାବରେ ଚିପୁଡ଼ି ଦେଇ ସାରିଲା ପରେ ଆମେ କାଣା କର୍ମା, ହଲ୍ଦି ପାଉଡ଼ର ଟିକେ ଆନ୍ମା ଆର୍ ସେଥିରେ ମିକ୍ସ କରିଦେମା। ତ ହଲ୍ଦି ପାଉଡ଼ର ଦେଲେ ଆମର୍ ପାପଡ଼ଟା ବି ବହୁତ ସୁନ୍ଦର ଦିସ୍ବା, ୟେଲୋ କଲର୍ର ବହୁତ ବଢ଼ିଆ ଲାଗ୍ବା। ତ ଆପଣମାନେ ଦେଖିପାରୁଥିବେ, ମୁଇଁ ସବୁ ଆଲୁକେ ହଲ୍ଦି ସାଙ୍ଗେ ଭଲ୍ ଭାବେ ଚିପୁଡ଼ି ଦେଇଛେଁ ଆର୍ ବହୁତ ମସ୍ତ ହେଇଛେ ସେଟା, ଆପଣ ସମସ୍ତେ ଦେଖିପାରୁଥିବେ। ତ ଇ ଯେନ୍ ଆଲୁରେ ଅଛେ, ସେଟାକେ ଆମେ ଅଟାକେ ଯେନ୍ତା ଗୋଲ୍ ଗୋଲ୍ କରସାଁ, ତ ଇ ଆଲୁକେ ବି ହେନ୍ତା କରି ଗୋଲ୍ ଗୋଲ୍ କରିଦେବାର ଅଛେ ହାତର୍ ସାହାଯ୍ୟରେ। ତ ଦେଖୁନ୍, ମୁଇଁ ଯେନ୍ତା ଭାବେ ଗୋଲ୍ ଗୋଲ୍ କରି କରି କରୁଛେଁ, ଆପଣ ସମସ୍ତେ ବି ହେନ୍ତା ଗୋଲ୍ ଗୋଲ୍ କରି କରି କରବେ, ବହୁତ ସୁନ୍ଦର ଲାଗ୍ବା। ତ ଦେଖୁନ୍, ମୁଇଁ ଦୁଇ ତିନିଟା ଆଲୁକେ ହେନ୍ତା ଗୋଲ୍ ଗୋଲ୍ କରି କରି ଦେଖେଇ ଦଉଛେଁ, ଆପଣ ସମସ୍ତେ ଦେଖୁନ୍। ତ ସବୁ ଆଲୁକେ ମୁଇଁ ଏବେ ଗୋଲ୍ ଗୋଲ୍ କରି ସାରିଲିନ। ତ ଆପଣ ବି କେଭେ ଥରେ ଏନ୍ତା ଟ୍ରାଏ କରି ଦେଖିବେ, ବହୁତ ଭଲ୍ ଲାଗ୍ସି। ତ ଇହାଦେ ଆମେ ସବୁ କମ୍ପ୍ଲିଟଲି କରି ସାରିଲା। ତାରପରେ ମୁଇଁ ବେଲା ଚକିଟେ ନେଇଛେଁ, ବେଲା ଚକି ଉପରେ ଗୁଟେ ପଲିଥିନ୍ଟେ ଦେଇଛେଁ, ସେ ପଲିଥିନ୍ରେ ମୋର୍ ହାତ ସାହାଯ୍ୟରେ ସେଟାକେ ଚକଟିଛେଁ। ତ ଧୀରେ ଧୀରେ ଆମେ ତାହାକେ କାଢ଼ିଦେମା, ଯେନ୍ଟା କି ସେ ପଲିଥିନ୍ରେ ଲଟକି ନା ପାରେ। ତ ଦେଖୁନ୍, ଫେର୍ ଘେ ମୁଇଁ ହେନ୍ତା କରିଦଉଛେଁ। ତ ଦେଖୁନ୍, କେନ୍ତା ବଢ଼ିଆ ଦେଖାଯାଉଛେ। ମୁଇଁ ହାତରେ କରୁଛେଁ, ଆପଣମାନେ ଯଦି ଚାହେବେ ବେଲେ ବେଲନା ବାଡ଼ିରେ ବି କରିପାରବେ। ହାତେ କଲେ କାଣା କି ପାପଡ଼ ପତଲା ପତଲା ହଉଛେ, ଆରୁ ପାପଡ଼ ପତଲା ହେଲେ ହିଁ ଖାଏବାର୍ ଲାଗି ଭଲ୍ ଲାଗ୍ସି। ବେଲନା ବାଡ଼ି ଥି କଲେ ତ ହେତି ଲଟକି ବି ଯାଏସି ଆର୍ ଭଲ୍ ବି ନାଇଁ ଲାଗେ। ତ ଇହାଦେ ପାପଡ଼ଟା ତ ଆମର୍ ରେଡ଼ି ହେଇଯାଇଛେ। ତ ମୁଇଁ ତାକେ ଖରାରେ ଇହାଦେ ଶୁଖେଇଦେମି, ଗୁଟେ ଦିନ ଲାଗିଯାଏସି। ତ ଖରାରେ ଶୁଖେଇ ଦଉଛେଁ, ଦେଖୁନ୍ କେତେ ବଢ଼ିଆ ହେଇଛେ, ଦେଖବାର୍କେ ବି କେତେ ସୁନ୍ଦର ଲାଗୁଛେ। ଏନ୍ତା ହିଁ କରବେ। ଯଦି ଆପଣମାନେ ଚାହେବେ ବେଲେ ପଙ୍ଖା ତଲେ ବି ଦେଇକରି ଶୁଖେଇ ପାରବେ। ତ ମୁଇଁ ଖରାରେ ଦେଇଥିନି। ଇହାଦେ ଦେଖ, ସବୁ ଶୁଖି ଯାଇଛେ କେତେ ବଢ଼ିଆ ହେଇକରି। ତ ତାକେ ଆମେ ଭଲ୍ ଭାବେ ହିଟେଇ ଦେମା। ତ ଆଗରୁ ଅଲରେଡ଼ି ହିଟି ଯାଇଛେ। ତ ଦେଖୁନ୍, କେତେ ବଢ଼ିଆ ହେଇଛେ। ମୋର୍ ପୁରା ସବୁଟା ଶୁଖି ଯାଇଛେ, କେତେ ବଢ଼ିଆ ହେଇଛେ ଦେଖୁନ୍। ଦେଖବାର୍କେ ବି କେତେ ସୁନ୍ଦର ଲାଗୁଛେ ଆର୍ ଖାଇଲେ ବି ବହୁତ ଟେଷ୍ଟ ଲାଗ୍ବା। ତ ଦେଖୁନ୍, କେତେ ପତଲା ପତଲା ହେଇଛେ। ଆପଣମାନେ ବି ଏନ୍ତା ହିଁ ଏକା କରବେ, ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ସବୁ ତ ପାପଡ଼ ଯାକି ଗୋଲ୍ ଗୋଲ୍ ହେଇଯାଇଛେ। ପାପଡ଼ଟା ତ ଆମର୍ ରେଡ଼ି ହେଇଗଲାନ। ଦେଖୁନ୍, ଇହାଦେ ମୁଇଁ ପ୍ଲେଟ୍ ଗୁଟେରେ ରଖିଦେଇଛେଁ। ତ କେତେ ବଢ଼ିଆ ଶୁଖି ଯାଇଛେ, ହାତେ ଭାଙ୍ଗିଦେଲେ ବି କେନ୍ତା ଭାଙ୍ଗି ଯାଉଛେ। ଦେଖୁନ୍, ତାକେ ମୁଇଁ ଇହାଦେ ଛାନି କରି ଦେଖାମି। ଦେଖୁନ୍, ଛାନ୍ଲେ ପୁରା ଭଲ୍ ଭାବେ ତାଠୁ ଆର୍ ଦୁଇ ଗୁଣା ଫୁଲିଯିବା। ଦେଖୁନ୍, ବଢ଼ିଆ ହେଇକରି। ତ ମୁଇଁ କଢ଼େଇରେ ତେଲ୍ ଦେଇଛେଁ ଇହାଦେ। ଦେଖୁନ୍, ତେଲ୍ ଦେଇ ସାରଲା ପରେ ଇହାଦେ ତାକେ ଟିକେ ଛାନି ଦେମା ଭଲ୍ ଭାବେ। ଦେଖୁନ୍, କେତେ ବଢ଼ିଆ ହେଇକରି ଫୁଲି ଯାଉଛେ, ବହୁତ ବଢ଼ିଆ ହେସି। ଦେଖୁନ୍, ମସ୍ତ ହେଇଛେ। ତ ଏନ୍ତା ତ ସବୁ ତ ପାପଡ଼କେ ଆମେ ଛାନି ଦଉଛେଁ। ଦେଖୁନ୍, କେତେ ବଢ଼ିଆ ହେଇକରି ତ ଫୁଲି ଯାଉଛେ, ପୁରା ଭାଙ୍ଗି ଦେଲେ ବି ଭାଙ୍ଗି ଯାଏସି। ତ ଇହାଦେ ଦେଖୁନ୍, ଭାଙ୍ଗି ଦେଲେ ବି କେନ୍ତା ବଢ଼ିଆ ଭାଙ୍ଗି ଯାଉଛେ, ମସ୍ତ ହେଇଛେ। ଦେଖୁନ୍, ହାତେ ବି ଆବାଜରୁ ତ ଜାନି ପାରୁଥିବେ ନି, ବଢ଼ିଆ ହେଇକରି ହେଇଛେ। ତ ମସ୍ତ ହେଇଛେ। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ସବସ୍କ୍ରାଇବଟେ ନିଶ୍ଚିତ ଭାବରେ କରବେ।